ଭତ୍ତା ନି ପାଇବାର୍ ମୁଇଁ। ଆଉ ଘର୍ ଆଜ୍ଞା ପାଇଛନ୍ କି ନାଇଁ ଆପଣ? ଘର୍ ଦୁଆର୍ ବି ନି ପାଇବାର୍ ଆଜ୍ଞା। ଆପଣ ଆଜ୍ଞା ଗୁଟେ ନାଁ କରା କଲାକାର ହେଇକରି। କାଁ କରବେ ଆଜ୍ଞା, ମୁଇଁ ତ ଘରେ ରହେବାର୍ ନି, ଖାଲି କଲାକାର ଧନ୍ଦାରେ ମୁଇଁ ଖାଲି ଚଲିଛେଁ। ମୁଇଁ ଯେତେବେଲେ ଲିଷ୍ଟ ଆଏସି ଆଜ୍ଞା, ଲିଷ୍ଟ କାଟି ଦଉଛନ୍ କି କାଁ କରୁଛନ୍ ଭଗବାନ ଜାନବା ସେଟା। ଆମର୍ ସାଙ୍ଗେ ଅଛନ୍ ପଶ୍ଚିମ ଓଡ଼ିଶାରେ ଘରେ ଘରେ ପରିଚିତ ଥିବା ମଧୁ ମୁଣ୍ଡା ଆଜ୍ଞା ଅଛନ୍, ଯିଏ କି ଆପଣମାନେ ଦେଖିପାରିଥିବେ ଦଣ୍ଡରେ ତାଙ୍କର ଚଲହ ସୃଷ୍ଟି କରୁଥିଲେ। ଦିନ ଥିଲା ତାକର ଦଣ୍ଡ ଯେନ ମାନେ ପ୍ରୋଗ୍ରାମ ହଉଥିଲା, କଟକିଆ ଅପେରା ବନ୍ଦ ହେଇଯାଉଥିଲା। ମାନେ ବିନା ଡବଲ ମିନିଂ ୱାର୍ଡ। ଆଜିକାଲି ତ ଡବଲ ମିନିଂର ବ୍ୟବହାର ହଉଛେ, ତେନେ ଯା ଲୋକ ଦର୍ଶକମାନଙ୍କୁ ବାନ୍ଧି କରି ରଖୁଛନ୍। ଆଜ୍ଞା। ସେମାନଙ୍କର ଟାଇମରେ ବିନା ଡବଲ ମିନିଂ ୱାର୍ଡରେ ଏତେ ବଢ଼ିଆ ଦଣ୍ଡ କରୁଥିଲେ, ଯେନ୍ଥୁ କି ଦର୍ଶକ ବାନ୍ଧି ହେଇକରି ସକାଳ ପାହା ତକ ରହୁଥିଲେ। ସେନ୍ତା ଗୁଟେ କଲାକାର ଆମର୍ ସାଙ୍ଗେ ଅଛନ୍। ଆମେ ବର୍ତ୍ତମାନ ଅଛୁଁ ବଲାଙ୍ଗୀର ଜିଲ୍ଲା ଆଗଲପୁର ବ୍ଲକର ସାଲେଭଟା ଗାଁରେ ଅଛୁଁ, ଯେନ୍ ଗାଁରେ କି ଆଜ୍ଞାଙ୍କର ଜନମ ହେ। ଆପଣମାନେ ଦେଖିପାରୁଥିବେ, ତାଙ୍କର ଘରେ ବର୍ତ୍ତମାନ ଆମେ ବସିଛୁଁ। ଆଉ ଏନ୍ତା ଗୁଟେ କଲାକାର ଅବହେଳିତ ହିସାବେ ଅଛନ୍, ଦୟନୀୟ ଅବସ୍ଥାରେ ଅଛନ୍। ଆପଣ ଆଶ୍ଚର୍ଯ୍ୟ ହେଇଯିବେ। ନା ସେ ପାଉଛନ୍ କଲାକାର ଭତ୍ତା, ନା ପାଇଛନ୍ ଘର୍। ତ ଆସୁନ୍, ଆମର୍ ସାଙ୍ଗେ ଅଛନ୍, ଆଜ୍ଞାଙ୍କର ସାଙ୍ଗେ ଅଧିକା କଥା ହେମା। ଆଜ୍ଞା, ଆପଣ ଏତେ ବର୍ଷର ସଂଘର୍ଷ ଭିତରେ ଆପଣ କଲାକାର ଭତ୍ତାର ଲାଗି ଆପଣ ବ୍ଲକକେ କେବେ ଯାଇକରି ଆପ୍ଲାଏ କରିଛନ୍? ବ୍ଲକକେ ଯାଇଥିଲି, ବ୍ଲକରେ ପ୍ରୋଗ୍ରାମ ବି କରିଛେଁ। ଆର୍ ଦିଦି ବ୍ଲକକେ ଆପ୍ଲାଏ କରବାର୍ ଲାଗି ଆପଣ ଯାଇଥିଲେ କଲାକାର ଭତ୍ତା? ହଁ, ଯାଇଥିଲି ଆଜ୍ଞା। ତ ସେମାନେ କାଣା କହିଲେ? ସେମାନେ ହେଇଯିବା ବୋଇଲେ। କେତେ ବରଷ ଆଗରୁ ଆପଣ ଯାଇଥିଲେ ଆଜ୍ଞା? ମୁଇଁ 5 ବର୍ଷ ଉପରେ ଯାଇଥିଲି ଆଜ୍ଞା। 5 ବରଷ ହେଇଗଲାନ? ହଁ, ହେଇଗଲାନ। ତ ଏତେ ଦିନ ତ କିଛି ଜଣା ନି ପଡ଼ବାର୍? କିଛି ତ ଜଣା ନି ପଡ଼ବାର୍ କି ଭତ୍ତା ନି ପାଇବାର୍ ମୁଇଁ। ଆଉ ଘର୍ ଆଜ୍ଞା ପାଇଛନ୍ କି ନାଇଁ ଆପଣ? ଘର୍ ଦୁଆର୍ ବି ନି ପାଇବାର୍ ଆଜ୍ଞା। ଆପଣ ଆଜ୍ଞା ଗୁଟେ ନାଁ କରା କଲାକାର ହେଇକରି। କାଁ କରବେ ଆଜ୍ଞା, ମୁଇଁ ତ ଘରେ ରହେବାର୍ ନି, ଖାଲି କଲାକାର ଧନ୍ଦାରେ ମୁଇଁ ଖାଲି ଚଲିଛେଁ। ମୁଇଁ ଯେତେବେଲେ ଲିଷ୍ଟ ଆଏସି ଆଜ୍ଞା, ଲିଷ୍ଟ କାଟି ଦଉଛନ୍ କି କାଁ କରୁଛନ୍ ଭଗବାନ ଜାନବା ସେଟା। ମୁଇଁ ତାଙ୍କୁ ମାନଙ୍କୁ ମୁଇଁ ଧନ୍ୟବାଦ, ଆର୍ ମୁଇଁ ସେ କଲାକାରରେ ମୁଇଁ ଖାଲି ମାତିକରି ଅଛେଁ, ସେ କଲାକାର ବଞ୍ଚାମି ବୋଲି। କଲାକାର ଲାଗି ଆଜ୍ଞା ଏତେ ଗରିବୀ କାଁ ଆପଣ? ପୁରା ଗରିବୀ ଆଜ୍ଞା। ମୁଇଁ କଲାକାର ଲାଗି ଗରିବ୍ ଆଜ୍ଞା। ଆପଣ ସବୁ କିଛି ସେଠୁ ସାରି ଦଉଛନ୍? ସାରି ଦଉଛନ୍ ଆଜ୍ଞା। ଏତେ ଦିନର କଲାକାରୀ ଲାଇନ୍ ଭିତରେ ଆଜ୍ଞା, ଆପଣ ପାଇଛନ୍ କାଣା, ହରେଇଛନ୍ କାଣା? କିଛି ନି, ମୁଇଁ କିଛି ନି ପାଇ, ଖାଲି ମୁଇଁ ହରେଇଛେଁ। ମୋର୍ ଘରର ସମ୍ପତ୍ତି ଥି ବି ଟେମ୍ପଲ୍ ଗରିଆ ଗୋରୁ ଗହଣା କରି ମୁଇଁ ଇ ଉପଭୋଗ ଲୋକଙ୍କୁ ଦେଖାବା ଲାଗି କିବା ଶୁନବେ ଜାନବେ ବୋଲି ଖାଲି ମୋର୍ ହେତ୍କି ଧ୍ୟାନ। ମତେ ମୋର୍ ଭଲ୍ ପାଇବେ ବୋଲି ସେ ଭଲ୍ଟା ମତେ ଅସାର୍ ହେଇଯାଉଛେ ଆଜ୍ଞା। ଅନେକ ଜାଗାରେ ବି ତ ଆଜ୍ଞା ମାନ ସମ୍ମାନ ଆପଣ ପାଇଥିବେ, ମାନପତ୍ର। ସବୁ ଜାଗାରେ ପାଉଛେଁ ଆଜ୍ଞା। ମୁଇଁ ଯେତେବେଲେ କାଲିଆ ଯୋଜନା ବି ନାଚୁଥିଲି, କାଲିଆ ଯୋଜନା ବି ନାଇଁ ପାଇଲି। ଝରକା ବି ନାଚିଥିଲି। କାଲିଆ ଯୋଜନାରେ ଆପଣ ନାଚିଥିଲେ ଗାଁ ଗାଁ ଯାଇକରି, ଆପଣ ନାଇଁ ପାଇ? ନାଇଁ ପାଇଲି ଆଜ୍ଞା। ପୁରା ଗାଁ ଗାଁ, ପୁରା ପଞ୍ଚାୟତ ପଞ୍ଚାୟତ, ଇ ଯେନ୍ଟା କି କାଲିଆ ଯୋଜନା। ଦେଖିପାରୁଥିବେ, ସରକାରର ପ୍ରଚାର ପ୍ରସାର ଆଜ୍ଞା କରୁଥିଲେ, ଦଣ୍ଡ ମାଧ୍ୟମରେ କାଲିଆ ଯୋଜନାର ପ୍ରଚାର ପ୍ରସାର କରୁଥିଲେ। ଆଉ ସେନ୍ତା ଗୁଟେ କଲାକାର, ଆଶ୍ଚର୍ଯ୍ୟ ହେବେ, ନିଜେ ସେ ଯୋଜନାର ଅନ୍ତର୍ଭୁକ୍ତ ନାଇଁ, ମାନେ ନିଜେ ନାଇଁ ପାଇ। କେତେ ଦୁଃଖର କଥା ଆପଣମାନେ ଦେଖୁନ୍ ତ ଆଜ୍ଞା। ଜାଣିପାରୁଥିବେ ଯେ ଆଜ୍ଞା, ଏତେ ବର୍ଷ ହେଲା ଆପଣଙ୍କୁ ତ ସବେ ଜାନିଛନ୍, ଚିହ୍ନିଛନ୍ ଆଜ୍ଞା। ଆଜ୍ଞା। ତ କେତେ ପାରିଶ୍ରମିକ କେତେ ପାଉଥିଲେ ଯେନ୍ ନାଚି ଆସନ୍? ନାଚି ଆସି, ଶୁନୁନ୍ ତ ଆଜ୍ଞା, ମୁଇଁ ଖୁସିରେ ବହୁତ, ତାମାନେ ମୁଇଁ ଖାଲି ପ୍ରେମ ଭକ୍ତିଆ କଲାକାରର। ହେତି ଯାହା ପାଏମି, କିଛି କିଛି ତାମାନେ ମୁଇଁ ଖାଏ। ଆର୍ ଯାହା ସବୁ ମୋର୍ ଭକ୍ତ ଭକ୍ତିମାନଙ୍କୁ ଦେଇକରି ମୋର୍ ନାଁ ରଖବାର୍ ଲାଗି ମୁଇଁ ବହୁତ ଚେଷ୍ଟା କରିଥିଲି। ଆର୍ ନାଁ ହିଁ ପଶ୍ଚିମ ଓଡ଼ିଶାରେ ମୁଇଁ ରଖିଛେଁ ଏକା। ହେ ମଧୁବଣିଆ। ମୋର୍ ଜିଲ୍ଲା ହଉଛେ ବଲାଙ୍ଗୀର, ମୋର୍ ଗାଁ ହଉଛେ ସାଲେଭଟା, ମୋର୍ ବ୍ଲକ୍ ହଉଛେ ଡୁଡ଼ୁକା। ଆଜ୍ଞା, ଆପଣ ଏଡ଼େ ବଡ଼ କଲାକାରଟେ, ଯଦି କଲାକାର ଭତ୍ତା ଆପଣ ଯଦି ନାଇଁ ପାଇବାର ବେଲେ କେଡ଼େ ଦୁଃଖର କଥାଟେ ଆଜ୍ଞା ଏଇଟା। ବହୁତ କଥା ଚେଷ୍ଟା କରିଛେଁ ଆଜ୍ଞା। କଲା ମଣ୍ଡପରେ ବି ନାଚିଛେଁ, ଲିସିଙ୍ଗା ନାଚିଛେଁ, କାଁକେ ପୁରା ସୁମିତା ବହୁତ ବହୁତ ନାଚିଛେଁ। କଲେକ୍ଟର ଅଫିସ୍‌କେ ଦିନେ ବି ଯାଇଥିନି, ଆର୍ ଆନିଥିଲି ବି ସେ ସାର୍ଟିଫିକେଟ୍ ନେଇ ଆନିଥିଲି, ସାର୍ ତଲେ ପଡ଼ିଯାଇଛି। ଆର୍ ମୁଇଁ ବ୍ଲକ୍‌ରେ ପ୍ରୋଗ୍ରାମ୍ କରିକରି ବ୍ଲକ୍‌ରେ ଦିଦିକେ ଦେଇକରି ବି ତାମାନେ ଏତେ ବି ନି ପାଇବା ହେବା ଖାଲି ବୋଲୁଛନ୍। ମୁଇଁ ନି ପାଇବାର୍ ଯେ ବହୁତ ଦୁଃଖିତ। ଶୁନି ପାରୁଥିବେ, ତାରିଖ ପେ ତାରିଖ, ଗୋଟେ ଡାଇଲଗ ଅଛେ ହିନ୍ଦୀ ଫିଲ୍ମରେ, ଆପଣମାନେ ଜାନିଥିବେ ସନି ଦେଓଲ, ତାରିଖ ପେ ତାରିଖ ଯେନ୍ତା ଗଡ଼ସି, ଆଜ୍ଞାଙ୍କର ବି ହେନ୍ତା ସେମ୍ ତାଙ୍କର ସାଙ୍ଗେ ସେ ସବୁ ଘଟୁଛେ। ମୁଇଁ 93ରେ କେସେଟ୍ କରିଛେଁ ଆଜ୍ଞା, ପହଲା କେସେଟ୍। ମତେ 93ରେ ସାର୍ଥକରେ ଆପଣ କରିଥିଲେ? ସାର୍ଥକ ମାନେ ଜେରେ କାହାକୁ ପହଲା କରିଥିଲି। 93 21ରେ କରିଥିଲି। ସାର୍ଥକରେ ଯେନ୍ଟା କରିଛେଁ ମୁଇଁ। ଯେନ୍ଟା କି ଇ ମୋର ନାଗର ବର ମୋର ଗଳାର ହାର ଯେନ୍ ଗାଇଥିଲି ଆଜ୍ଞା। ଆର୍ ସେଟା ବି ଗାଇଛେଁ ସାର୍ଥକରେ, ଇଥି ବି ଗାଇଛେଁ। ଆର୍ ଯେନ୍ଟା ମୁଇଁ କହୁଛେଁ ମହଦାର କଣ୍ଟା ବୋଲେ ସାଲେଭଟା ଜାନି ପାରିଲି, ମୁଇଁ ନିଜେ ଲେଖିଛେଁ ଆର୍ ନିଜେ ଗାଇଛେଁ। ମହଦାର କଣ୍ଟା ବୋଲି ସାଲେଭଟା ଜାନି ପାରିଲି, ପଦମପୁରା ଢୁଲା ବାବୁ ସାହୋ, ମୁଇଁ ତ ସାଲେଭଟିଆ। ସେ ସାଲେଭଟା ହଉଛେ ମୁଇଁ ନିଜେ ସେ ବାଣିଆ, ଆମର୍ ବ୍ଲକ୍ ହଉଛେ ଡୁଡ଼କା, ଆର୍ ମୋର୍ ଜିଲ୍ଲା ହଉଛେ ବଲାଙ୍ଗୀର। ମତେ ଏଥି କିଛି ନି ମିଲବାର୍ ଆଜ୍ଞା। ତ ଆଜ୍ଞା, ଆପଣ ଏଡ଼େ ବଡ଼ ଯେହେତୁ କଳାକାରଟି, ନିହାତି ଯେନ୍ ଦର୍ଶକମାନେ ବି ଦେଖୁଥିବେ, ସେମାନଙ୍କର ମନେ ବି ଗୁଟେ ଆସୁଥିବା କି ଆଜ୍ଞା ପଦେ ଆମେ ଶୁଣମୁ। ସେ ନାଗର ବର ଆଜ୍ଞା ଟିକେ କ୍ୟାମେରାମ୍ୟାନ୍, ଦର୍ଶକମାନେ ଖୁସି ବହୁତ। କ୍ୟାମେରାକେ ଟିକେ ଦେଖିବେ, ସେ ନାଗର ବର ପଦେ, ହଁ, ଗାଇଦେବେ। ନାଇଁ, ଦର୍ଶକମାନେ ମୋର୍ ଖୁସି, ମୋର୍ କଳାକୃତିରେ। ଆର୍ ଯେତେବେଲେ ଯେନ୍ଟା କହୁଛନ୍ ବି, ୟୁଟ୍ୟୁବରେ ଛାଡ଼ିଛେଁ ବି, ଆର୍ ଦେଖୁଛନ୍ ବି, ଆପଣମାନେ ଦେଖୁଥିବେ ବି, ଆଜ୍ଞା। ଆର୍ ମୋର୍ ବାବଦରେ ଖୁସି ହେବାର୍ କଥା। ଆର୍ ମୁଇଁ ଖୁସି ନି ହେବାର୍ ଯେ ତମମାନଙ୍କୁ। ନିହାତି ଆଜ୍ଞା, ଆମକୁ ବି ଗୁଟେ ପ୍ରକାର ଆଘାତ ଦେଇଛେ, ଯେହେତୁ ଆପଣ ଘର୍ ନି ପାଇ କଳାକାର ଭତ୍ତା ନି ପାଇବାର ସେଟା ଜାନଲା ପରେ ଆମକୁ ତ ଆଘାତ ଦେଇଛେ ବୋଲି ଆପଣଙ୍କର ପାଖେ ଆମେ ଆସିଛୁଁ ଆଜ୍ଞା। ହଁ, ହଁ। ତ ନିହାତି ଆମେ ବି ଚେଷ୍ଟା କରମୁ। ହେନ୍ତା ତ କହୁଛନ୍ ଆଜ୍ଞା, ମତେ କିଛି ତ ମିଲବାର୍ ନି, ହେ କଥା। ହେଇ କଥା ଆଜ୍ଞା, ଆପଣଙ୍କୁ ଅବହେଳା କରାହେଇଛି, ତ ସେଟାକେ ଆମେ ଲୋକଲୋଚନକେ ଆସବାର ଲାଗି ଆମେ ଆସିଛୁଁ ଆଜ୍ଞା। ଆଜ୍ଞା, ଆଜ୍ଞା। ତ ନିହାତି ଆମେ ଚେଷ୍ଟା କରମୁ କି ଆପଣଙ୍କୁ କେନ୍ତା କରି ଆମେ ଯାଇକରି ଏବେ ବିଡିଓ ଆଜ୍ଞା ସାଙ୍ଗେ ବି କଥା ହେମୁ, ଆଜ୍ଞା। ଫୋନ୍ ମାଧ୍ୟମରେ କି ଆକ୍ଚୁଆଲି କାଣା ଆକ୍ଚୁଆଲି ରିଜନ୍ ରହୁଛି, କାଏଁଥି ଲାଗି ଆପଣ ନାଇଁ ପାଇବାର୍, ସେ ଉପରେ ଆମେ ନିହାତି ଚେଷ୍ଟା କରମୁ ଆଜ୍ଞା। ଆଜ୍ଞା, ଆଜ୍ଞା। ତ ନିହାତି ଦର୍ଶକମାନେ ଗୋଟେ ଆଶା କରିଥିବେ ଆଜ୍ଞା, ମନେ ରହିଥିବା ଗୋଟେ ଗୀତ ଶୁନବାର୍ ଲାଗି ଆଜ୍ଞା, ନାଗର ବର ପଦେ ଆଜ୍ଞା। ନାଗର ବର ମୋର ଗଳାର ହାର, ଗେଲେ ନା ଦିଲିଟି ସୁକୁମାର। ମଉଲିର କହଁର ମୋର ବାସନ୍ତର, ବୟସ ମୋର 16 ଯେ 17। ପରପାଟକି ଡାକସନ୍ ମତେ ଗୋ ଜନ ଉକିଆବତୀ। ସାଙ୍ଗ ସରସା ଡାକସନ୍ ମତେ ଗୋ ଜନ ଉକିଆବତୀ। ଏ ଲାଲ ମନ୍ଦାର ମୋର ସଡୁମେର। ବହୁତ ସୁନ୍ଦର ଆଜ୍ଞା, ବହୁତ ବଢ଼ିଆ ହିସାବେ ଗାଇଲେ। ଆପଣମାନେ ଶୁନି ପାରୁଥିଲେ କେତେ ସୁନ୍ଦର ହିସାବେ ଗାଇଲେ। ବୋଧେ ଏଇଟା ଆଜ୍ଞା 90 ଦଶକର ଗୀତ ବୋଧେ ଏଇଟା ଆପଣଙ୍କର? ଇଟା 93 ମୁଇଁ ପହଲା କେସେଟ୍ ମୁଇଁ ଯେତେବେଲେ କରିଥିଲି ଆଜ୍ଞା। ଇଟା ଜେରେ କରିଥିଲି ଇଟା। ଆଜ୍ଞା, ଆଜ୍ଞା। ମାମୁଁ ମତେ ଦେଇଦେ ହଳଦୀ ଗିନା, ଇ ଗାନା, ଆର୍ ବାହାରି ଥିଲା ଭୋକା ଫିଲ୍ମ, ସାର୍ଥକ ମୁଇଁ ଯେନ୍ଟା ଗାଇଛି, ଆସ ହେ କନେଇ ନ ହୁଅ ବିମନ, ତୁମ ପାଇଁ ନ ବୁଝଇ ଅବୁଝା ମନ। ଏତ୍କିଟା ମାନେ ବଲାଙ୍ଗୀର ଆଜ୍ଞା। ଇଟା ହଉଛେ ହିନ୍ଦୀ ଗାନା। ଆର୍ ଭୋକା ଫିଲ୍ମ ବି ଲେ ଲେ ଲହରୀ ଯେନ୍ ଗାଇଥିଲି ଆଜ୍ଞା। ଇଟା ମାନେ ସବୁ ତ ଏନ୍ତା କରି ଫଲୋ କରି ଗାଇଛେଁ ଆର୍ ଲୋକଙ୍କୁ, ହଁ, ସୁଖ ଶାନ୍ତି ଦେଇକରି। ନିହାତି ଆପଣମାନେ ଶୁନି ପାରୁଥିଲେ କେତେ ସୁନ୍ଦର ହିସାବରେ ଗାଉଛନ୍ ଗୀତ ଆଜ୍ଞା। ଲୋକଙ୍କର ମନୋରଞ୍ଜନ ଲାଗି ସେ ସାରା ଜୀବନକେ ସମର୍ପିତ କରିଦେଇଛନ୍। କିନ୍ତୁ ଏନ୍ତା ଜଣେ ନାଁ କରା କଳାକାରକେ ଯଦି ଏନ୍ତା ଅବହେଳା କରାଯିବା ନା ମୌଳିକ ସୁବିଧାରୁ ଯଦି ବଞ୍ଚିତ କରାଯିବା ବୋଇଲେ ପଶ୍ଚିମ ଓଡ଼ିଶାର କଳାକାର ଜଗତଟା କେନ୍ତା ଉନ୍ନତି ହେଇପାରବା ଆଜ୍ଞା? ତ ନିହାତି ଆମେ ଖବର ପ୍ରସାରଣ କରବାର ମାନେ ହଉଛେ ଏଇଟା, ଆଜ୍ଞାଙ୍କର ପାଖେ ଆଇବାର ମାନେ ହଉଛେ ଏଇଟା ଯେ ଆମେ ଚାହିଁମୁ କି ଆପଣମାନେ ଭିଡ଼ିଓକେ ବହୁତ ସେ ବହୁତ ସେୟାର କରବେ ଆରୁ ସରକାର ପାଖେ, ପ୍ରଶାସନ ପାଖେ ପହଞ୍ଚାବେ ଆରୁ ଆଜ୍ଞାଙ୍କର ଇ ଦୁଃଖଟା ସରକାର ଶୁନବେ ବୋଲି ଆମର ଆଶା। ଆସ ହେ କନେଇ ନ ହୁଅ ବିମନ, ତୁମ ପାଇଁ ନ ବୁଝଇ ଅବୁଝା ମନ।